ମୋର୍ ଭାଇ ବନ୍ଧୁଗଣ, ଦେଖୁନ୍, ଆମରି ଭାରତ ସୁନାର ମୁକୁଟ ପିନ୍ଧିଛି ରେ, ଆମରି ଭାରତ ସୁନାର ମୁକୁଟ ପିନ୍ଧିଛି ରେ, ଘରେ ଘରେ ପୁରେ ପୁରେ ଲକ୍ଷ୍ମୀ ଖେଲୁଛି ରେ। ଯେନ୍ ଲେଖକ ଲେଖି ଯାଇଛନ୍ କଥା ପଦେ ଗୁଟେ ଗୁଟେ କେଡ଼େ ସୁନ୍ଦର ଯେ ଆଜି ମା ଲକ୍ଷ୍ମୀ ପୁରା ଖେଲି ଉଠୁଛନ୍ ଧରା ପୃଷ୍ଠରେ, କେଡ଼େ ସୁନ୍ଦର ଲାଗୁଛନ୍। ଦେଖୁନ୍, ଏଇଟା ମୁଇଁ ଧାନ କ୍ଷେତ୍ରେ ଆଇଛେଁ। ଏଡ଼େ ସୁନ୍ଦରରେ ଚାଷୀ ଭାଇ କାମ କରୁଛନ୍ ଆଉ ଚାଷ କରୁଛନ୍। କେତେ କଷ୍ଟ କଲା ପରେ ଧାନ ଆଜି ଖେଲି ଉଠିଛେ, କେଡ଼େ ସୁନ୍ଦର ହେଇକରି ଦେଖୁନ୍, ବହୁତ ସୁନ୍ଦର ଲାଗୁଛେ। ହେଲେ ବିକଲା ବେଲକେ କେତେ କଷ୍ଟେ ବିକୁଛନ୍ ଆର୍ ପଇସା କମ୍ ଦାମ ପାଉଛନ୍, ନାଇଁ କେଁ? କେଡ଼େ ସୌନ୍ଦର୍ଯ୍ୟ ତୃପ୍ତିର ଅବସାଦ ନାଇଁ, ଯେତେ ଦେଖୁଥିଲେ ନୂଆ ଦିଶୁଥାଇ। ଲକ୍ଷ୍ମୀ ମା ଗୁଟେ ଏନ୍ତା ଜଗତ ଜନନୀଙ୍କର ଗୁଟେ ରୂପ ଧାନକେ କୁହାହେସି। ଆର୍ ଧାନକେ ଆମେ ମାର୍ଗଶିର ମାସରେ ପୂଜା କରସୁଁ। ଆର୍ ଲକ୍ଷ୍ମୀଙ୍କର ଦ୍ୱିତୀୟ ନାଁ ଗାଁ ଗହଲି ଅନୁସାରେ ଆମେ ଧାନକେ କହେସୁଁ। ଇଟା ବି ଗୁଟେ ଲକ୍ଷ୍ମୀ ବୋଲିକରି। ଆର୍ ଯେତେବେଲେ ଅମଲ କରସୁଁ, ହେତେବେଲେ ଚାରିଆଡ଼େ ଫୁଲ୍ ଦିଆହେସି, କ୍ଷୀର ଦିଆହେସି, ଖଇ ଦିଆହେସି, ଆଉ କୁଳାର ବନ୍ଧନ ଦେଇକରି ମପା ହେସି। ଆଜିକାଲି ମାପବାଟା ବନ୍ଦ ହେଇଗଲାନା, ବସ୍ତା ପ୍ୟାକେଜିଂ କରୁଛନ୍। କିନ୍ତୁ ପ୍ରକୃତରେ ପୂର୍ବ ପିଢ଼ିମାନେ ମାପୁଥିଲେ ମାଣ୍ଡରେ ଆଉ ଡୁପାରେ, ଡୁଲାରେ। ଆର୍ କେତେ ଖୁସିର ସହିତ, ଆନନ୍ଦର ସହିତ ପୁଡ଼ା ବାନ୍ଧୁଥିଲେ ଆର୍ ସେ ପୁଡ଼ାକେ ମଚାରେ ରଖୁଥିଲେ। ଯେନ୍ ଦିନ ଧାନ ପୁଡ଼ା ବନ୍ଧା ହଉଥିଲା, ସେଦିନ ମାନେ ଯାହା ଘରେ ବି ଯେତେ ଜଣ ବି କାମ କରୁଥିବେ, ସେମାନଙ୍କୁ ଭୋଜନ ଦିଆଯାଉଥିଲା, ସ୍ୱାଦିଷ୍ଟ ଭୋଜନ ଦିଆଯାଉଥିଲା। ଯାହା ବି ହଉ, ଆଜି ମା ଲକ୍ଷ୍ମୀ ଆମର ଘରେ ବିରାଜମାନ କରିଛନ୍, ଆର୍ ଆଜି ଆମର ଧାନ ପୁଡ଼ାଟା ମଚା ଉପରେ ବସଲା ବୋଲିକରି ଶ୍ରଦ୍ଧା ହେଇକରି ସମସ୍ତଙ୍କୁ ଖାଇବା ପିଇବା ପାଇଁ ଦଉଥିଲେ। ଆଶା ପ୍ରକାଶ କରିବି ଯେ ଚାଷୀ ଭାଇମାନେ ସଦା ସମୟରେ ଏମିତି ହସ ଖୁସିରେ ଥିବେ। କିନ୍ତୁ ଏ ଚାଷୀ ଭାଇ ନାଇଁ ଥିଲେ, ଏ ଯେନ୍ ଚାକିରି ଆମର ଖାଇବାକେ ନାଇଁ ପାଇବେ। ଏ ଧାନ ନାଇଁ ହେଲେ କେନ୍ଠୁ ଖାଇବେ ହୋ, କାଏଁଟା ଖାଇବେ ଯଦି ଯୋଉ ଚାଷୀ ଯଦି ଚାଷ ନାଇଁ କରବା? କିନ୍ତୁ ସେ ଚାଷୀ ଭାଇକେ ସମ୍ମାନ ନାଇଁ ଦିଅନ୍। ନିବେଦନ କରବି ସବୁ ଚାକିରିଆ ଭାଇମାନକେ, ଅଫିସରରେ କାମ କରୁ ଭାଇମାନକେ, କମ୍ପାନୀରେ କାମ କରୁ ଭାଇମାନକେ, ଚାଷୀ ଭାଇ, ତମେ କାଏଁ କାମ କରସ ଭାଇ? ଚାଷ କାମ କରସି। ଚାଷୀ ଭାଇକେ ସଲାମ କରବା ଅଛେ, ଜୁହାର କରବା ଅଛେ। ଭାଇ, ତୋର ଲାଗି ଆମର ପେଟ ଆଜି ପୁରୁଛେ। ଜୟ ହିନ୍ଦ, ଜୟ ଭାରତ, ଜୟ ଓଡ଼ିଶା ବୋଲି ଗର୍ବ କରବା ଅଛେ। ଆଜି ଗଣ୍ଡବାଲିରୁ ବୈଦ୍ୟରାଜ ଧର୍ମ ନାୟକ କହୁଥିଲି। ଶରଣମ୍, ଶରଣମ୍, ଶରଣମ୍।